ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ। ମୁଁ ନବୀନ କୁମାର, ମୋ ନୂଆ ବ୍ଲଗ୍‌କୁ ସ୍ୱାଗତ। ତ ଆଜି ଆମେ ଯାଉଛୁଁ ବିହା ଘର ମ୍ୟାରେଜ୍, କେସିଙ୍ଗା ଟୁ ସୁଲେକେଲା। ତ ବାଟେନେ ଆମେ ପକେଇ ଦେସୁଁ ପେଟ୍ରୋଲ, ଆଉ ପେଟ୍ରୋଲ ପକେଇ ସାରିଲା ପରେ ଟିଟଲାଗଡ଼ ଆମେ ଟିକେ ନାସ୍ତା କରିଦେସୁଁ, ଭୋକ୍ କରସି ଯେ। ଆଉ ଦେଖୁଥିବେ, ଏଇଟା ସିଆନ ସିଙ୍ଗଡ଼ା ବଡ଼ା ଖାଉଛେ, ଏଇଟା ହଉଛେ ଆୟାନ। ତ ନାସ୍ତା କରି ସାରିଲା ପରେ ଆମେ ପଲେଇ ଗନୁ ଆମର୍ ଗାଁକେ ଯିବାର୍ ଲାଗି। ଆଉ ଏଇଟା ଗାଁର ରାସ୍ତା ଅଛେ, ପୁରା ମସ୍ତ ନଜାରା ଭଲ୍ ଦିଶସି। ତ ପହଞ୍ଚି ଗନୁ ଆମ ଘର୍, ଏଇଟା ଦେଖୁଥିବେ। ଆଉ ଘରର ଇଆଡ଼େ ପଛଆଡ଼େ ସିଢ଼ି ଆଉ ଇଆଡ଼େ ବାରି ଅଛେ। ଆର୍ ବାରିରେ କାଣା ଜଗା ହେଇଛେ ଆପଣମାନକେ ଦେଖାମା। ଦେଖୁଥିବେ, ବାଇଗନ୍ ଗଛ୍, ଇଆଡ଼େ ଫନସ୍ ଗଛ୍, ଇଆଡ଼େ କଦଲୀ ଗଛ୍, ଆରୁ ସେଆଡ଼େ ଅଛେ ଆମର୍ ବରବଟି ଗଛ୍ ଆଉ ମିର୍ଚା ଗଛ୍। ଏଇଟା ହେଲା ମିର୍ଚା ଗଛ୍ ଜଗା ହେଇଛେ, ଏଇଟା ବରବଟି ଗଛ୍ ଜଗା ହେଇଛେ। ଆଉ ସିଆଡ଼େ ଟମାଟର ଆରୁ ବାଇଗନ୍ ଗଛ୍, ଆଡ଼େ ସିଆଡ଼େ ଧନିଆ ପତର। ଘରୁ ଆମେ ବାହାରି ପଡ଼ନୁ ବିହା ଘର୍ ଯିବାର୍ ଲାଗି। ଆଉ ବିହା ଘରକେ ଯେନ୍ତା ପଶନୁ ହେନ୍ତା ଦେଖୁଥିବେ, କନିଆ ହାରିକେ ଧୁମଧୁମା କରି ନଚଉଛନ୍। ମୋର୍ ଶାଲୀ ଯେନ୍ତା ଦେଖା ପାଇଲା ହେନ୍ତା ହଲ୍ଦି ଲଗାକେ ପଲେଇ ଆସ୍ଲା। ହଲ୍ଦି ଯେନ୍ ଲଗା ଲଗେଇ ଦେଇଛେ, ମୋର୍ ମୁହଁ କାନ୍ ହଲ୍ଦି, ପୁରା ହଲ୍ଦି ହଲ୍ଦି ହେଇଯାଇଛେ ପାଗଲ। ଇଆଡ଼େ ମୋର୍ ଶାଲୀ ଧରି ନେଲା ଘିଚି ଘିଚି କରି ନାଚବାର୍ ଲାଗି। ଆର୍ ମୁଇଁ ଇଆଡ଼େ ଛାଡ଼୍ସି ତାଲି। ଶାଲୀ ସାଙ୍ଗେ ମିଶିକରି ଧୁରକୁଟା କରି ଧୁରକୁଟା କରି ଏନ୍ତା ନାଚା ନାଚି ଦେସୁଁ ଯେ, ଏନ୍ତା ନାଚା ନାଚି ଦେସୁଁ ଯେ, କନିଆ ହାରି ଆର୍ ହେନର୍ ଲୋକ୍ ଦେଖିକରି ହେଇଯାଏସନ୍ କାବା। ହଲ୍ଦି ସରଲା ପରେ ଆମେ ପଲେଇ ଆଇନୁ ମାଂସ କଟା ଠାନ୍‌କେ। ଆଉ ଦେଖୁଥିବେ, ମାଂସ କଟା ହଉଛେ। ଆଉ ଇଆଡ଼େ ଆମର୍ ଦଦା ଗୁଟେ ପୁରା ଖାତରନାକ କଟିଂ କରୁଛେ ପୁରା ମେଲଛାକେ। ଆରୁ ଇଆଡ଼େ ଆମର୍ ଶାଲୀକେ ଗାଲ୍ ସେକା ହଉଛେ। ଗାଲ୍ ସେକି ସାରଲା ପରେ ପରେ ବରାତି ଆସ୍‌ବା। ଆଉ ବରାତି ଗାଲ୍ ସେକବେ। ଫାଇନାଲି ପିଲା ଘରେ ଦୁଲଦୁଲି ବଜା ଧରିକରି ପଲେଇ ଆସ୍‌ଲେ। ଆଉ ଦେଖୁଥିବେ ଆମର୍ ସଡ଼ୁ, ଆର୍ ସଡ଼ୁକେ ଦେଖୁଥିବେ, ଛତା ଟେକି କରି ହିରୋ ବାବୁ ବନିଛନ୍। ସଡ଼ୁକେ ଗାଲ୍ ସେକି ସାରଲା ପରେ ଆମର୍ ଶାଲୀ ଟିକା ମଖଉଛେ, ଟିକା ଟିକେ ମିଟି ଯାଇଥିଲା। ବିହା ମଣ୍ଡପ ସରଲା ପରେ ଆମେ ପଲେଇ ଆଇସୁଁ ଭୁଜି ଠାନ୍‌କେ। ଆଉ ଦେଖୁଥିବେ, ଭୁଜି ଇଟା ଚାଲିଛେ। ଆଉ ଇଆଡ଼େ ଲେଡିଜ୍ ପାର୍ଟିକେ ଆଗ ଦେଇ ଦେସୁଁ ଖାବାର୍ ଲାଗି। ଦେଖୁଥିବେ, ଲେଡିଜ୍ ବାଲେ ସବୁ ଖାଉଛନ୍। ଲେଡିଜ୍ ମାନକେ ଦେଇ ସାରଲା ପରେ ପିଲା ପାର୍ଟି ଦେଖୁଥିବେ ଯେନ୍ ହିସାବରେ ଆସୁଛନ୍ ଯେ ପାଗଲ ହେଇଯିବ। कौन हैं ये लोग? कहां से आते हैं ये? ପିଲା ପାର୍ଟି ମାନକେ ସବକେ ଭୁଜି ଦେଇ ସାରଲା ପରେ ଆମେ ବସି ପଡ଼ସୁଁ। ऐसे तो नहीं होता है। ସବକେ ଦେଇ ଦିଆ ସରଲା ପରେ ଆମେ ବସସୁଁ ଖାବାର୍ ଲାଗି। ଆଉ ଦେଖୁଥିବେ, ଚିକେନ, ମଟନ, ଦାଲ, ଖଟା, ପାଇସ୍ ମସ୍ତ କର ବନିଛେ। ଆର୍ ସମସ୍ତେ ଘିଚୁଛନ୍ ମାଂସ ଆମର୍ ଦଦା। ତ ଫାଇନାଲି ଭିଡିଓଟା କେନ୍ତା ଲାଗଲା ଆପଣମାନେ କହେବେ, ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ।